ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ରେ ଆଜିର୍ ଭିଡ଼ିଓରେ ସମସ୍ତଙ୍କୁ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓ ଷ୍ଟାର୍ଟ କରିଦେମାନ। ଟାଇମ୍ ହେଇଗଲାନ, 6 ବାଜିଗଲାନ, ଆଉ ପବନ ପୁରା ମସ୍ତ ମାରୁଛେ। ଆର୍ ମେଘ ମେଘ ବାଦଲ ବାଦଲ କରିଛେ। ଆର୍ ବ୍ରଶ୍ କରି ଯିମି ବୋଲଛେ ବାରିଆଡ଼େ। ତାର୍ କଥା କାଣା କହେବ, ଯେନ୍ କଥା କହୁଛେ ତ ବୁଢ଼ୀ ଗୁଟେ ନି ପାରେନ। ଟପ୍ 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 ଟପ୍, ଆର୍ କାମରେ କିଛି ନାଇଁ, ସେ ପୁରା ଜିରୋ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦଉନ। ଆଉ କାଣା କାଣା କର୍ମା ଯେ ଦିନ ଭର ଦେଖମା। ଚାଲୁନ୍, ଲାଇନ୍ ନିନ ହେଲେ ବି ପୁରା ବଢ଼ିଆ ପବନ ମାରୁଛେ। ଆର୍ ଇ ଯେ ଏ ପଟିକୋ ଏରିଆ ତ ନି କହନ, ଯାହା ଲାଗୁଛେ ପୁରା ଏକ ନମ୍ବର। ଇଆଡ଼ୁ ପବନ ଅଛି। ଚାଲିଛେ ମୋର୍ ଫୁଲ୍ ତୁଲା। ଆଜି ମୋର୍ ପାଲି ପଡ଼ିଛେ ଫୁଲ୍ ତୁଲବାର୍। ଆଜ୍ଞା ନାଇନ, ଗାଁ ଯାଇଛନ୍ ବାବୁକେ ଆନି। ବେଲେ ମୁଇଁ ତୁଲୁଛେଁ ଫୁଲ। ଫୁଲ୍ ଅଛେ ଯେ ଯେତ୍କି ଦରକାର ହେତ୍କି ନ ତୁଲମା, ଅଯଥାରେ ଯାଅନି ତୁଲୁ। ଗଲେ ଇଟା ମା ଦେଇଛେ କେତେ କାଣା ରେ ବା। ମୁଇଁ ତ ଅଟକିଥିଲି, ବରା ଦଉଛେଁ ବେଲାକେ ଖାଇବାର୍ ଲାଗି ଟିଫିନରେ। ଗ୍ରାଇଣ୍ଡରରେ ବାଟଲେ ଏନ୍ତା ହେସି ବରା, ମୁଇଁ ଜାନିଛେଁ। ଖାଇମା, କାଠି କରୁ ଆଘ। ଖାଇମା ବରା। ବିରି ବରା ଚିନିରେ ପକା ହେଇଛି, ପୁରା ମସ୍ତ। ଚାଲିଛେ ଆମର୍ ଇଟା ଲିଆ କେଲା, ଲିଆ ବରି ବି ହେବା, ଭଜା ବରି ବି ହେବା, ବିରି ବି ହେବା। ଇଟା କରିଦେବୁ ନା, ଭଜା। ଲିଆ କେଲା ସରଲା ଯେନ୍ତା ଲିଆ ନୁ ଖଇ ଫିର୍ ଗୁଟେ ଗୁଟେ ଯେନ୍ ଥିସି ବେଟି ଦଉଛେଁ, ଆର୍ ବେଟି ସରଲିନ, ଆର୍ ଏତ୍କି ଅଛେ। ଯେତେବେଲେ ହଉ ଆଜି ବେଟଲେ ଯେ ଛାଡ଼ମି ବେନି। ଆର୍ ଗୁଟେ କାମକେ 2 ଦିନ 3 ଦିନ କେତେ କରୁଥିବ, ହେଥିର୍ ଲାଗି ସାରସି ବେନି। ଆର୍ ବାଦଲ ପାଗ ବି ଦେଇଛେ, ବଢ଼ିଆ ଲାଗୁଛେ ପଟି କରି। ଟାଇମ୍ ବି ହେବାନ, କେତେ 10 ଆଡ଼େ ହେବାନ। ନାନୀ ରାନ୍ଧୁଛନ୍, ଆର୍ ମୁଇଁ ବେଟି ଦେସି, ଆର୍ ଦୁରା ଅଛି। ତାର୍ ପଛେ ସଫା ସୁତର କରିଦେମା, ସରଲା। ଆଗୋ ହେଛେନ୍ ଯେ ସରଲା ଲିଆ ଛଡ଼ା କାମ୍, ଆର୍ ଯିଏ ଛଡ଼ାସି ସେ ଏକା ଜାନସି। ଛଡ଼ାବାରଟା ସହଜ ଆଏ, ସେ ଯେନ୍ ଗୁଟେ ଗୁଟେ ଖଇ ଗୁଟେ ଗୁଟେ ଥିବା ଯେନ୍ ବେଟବ ହେଟା। ନାନୀ ହେଟା ରନ୍ଧା ବଢ଼ା କରି କାଣା କାଣା କରିଛନ୍ ଯେ କିଏ ଜାନେ। ମୁଇଁ ଇଆଡ଼େ ଖଇ ଲିଆ ଛଡ଼ାଥି ମାତିଥିଲି, ଗାଧୁଆନ 10 ବାଜିଗଲାନ, ଲାଇନ୍ ଯାଇଛେ। ଠିକ୍ ଅଛେ ଫ୍ରେଣ୍ଡସ୍, କାଣା କାଣା କର୍ମା ଯେ ଆଗକେ ଆଗକେ ଦେଖୁନ୍ ଆରୁ। ବାବୁ ହେଟା ଗାଧଲା ପାଧଲା ଆର୍ ଛକ୍ ଆଡ଼େ ଯାଇଛେ, କାଣା କରବ, ହେଥିର୍ ଲାଗି ମୁଇଁ ନି ଆସୁ ବୋଲସି, ଏନ୍ତା ଥିର୍ ଲାଗି। କିଏ ଗୋଟେ ଆସ୍ସି ଆର୍ ଏତେ ଖରାରେ ଫିର୍ ଯାଏସି। ଖରା ଅବଶ୍ୟ ନି କରବାର୍ ଯେ, ବାଦଲ ବାଦଲ କରୁଛେ ଆର୍ ହେଥିର୍ ଲାଗି ବି ପଟିଗନେ ବସିକରି କାମଟା କରି ହେଲା, ଭଲ୍ ଲାଗଲା କାମ ପଟିଗଲା ଯେ। ଗାଧମାନ ଇହାଛେ ପୂଜା ପାଠ ଫିର୍ ଆଜ୍ଞା ଫିର୍ ଏଟା ଗାଧି ଗୁଧା କରି ଆସିଥିଲେ ପଖାଲ ଖାଇକରି। ଫିର୍ ମା ଦେଇଥିଲା ବରା, ବୋଇଲେ ବରା ଖାଇଲି, ସବେ ଖାଇଲି, ବୋଇଲେ ସେ ବି ମୁଇଁ ବି ଖାଇସି ବୋଇଲେ। ଆଉ ଯାଇଛନ୍ କେତେବେଲକେ ଫିରବେ କାଣା ଯେ କିଏ ଜାନେ। ଆଜି ଟିକେ ଭଲ୍ ଲାଗୁଛେ, ବହୁତ ବହୁତ ଭଲ୍ ଲାଗୁଛେ। ଆର୍ ବାରିଆଡ଼େ ଯିବ ତ ଏନ୍ତା ବଢ଼ିଆ ପବନ ମାରୁଛେ ଯେ ନି କହନ। ପଟିକୋରେ ବି ପୁରା ମୁଟା ଗରମ ନି ଲାଗବାର୍, ଘର୍ ଭିତରେ ଆର୍ ନି ଲାଗବା କେଁ। ବାକି ବାହାରେ ମୁଟେ ଗରମ ନି ଲାଗବା। ଏନ୍ତା କରତା ବୋଇଲେ ତ କାଲକେ ମୁଇଁ ଯାଏତି ଯାତ୍ରା ଟିକେ, ଆମର୍ ଇ ପୂଜା ନିକେ ଟିକେ ବୋଲଛେଁ, ଭାବୁଛେଁ। ଗାଧୁଆ ପାଧୁଆ ପୂଜା ପାଠ ସବୁ ସରଲା, ଏଇଟା ମୁଇଁ ଖାଇ ବସିଛେଁ। ଆମର ହେଇଛେ ଆଜି ଦାଏଲ୍, ଆଲୁ ଭଜା, ଚିଙ୍ଗୁଡ଼ି ଭଜା। ନିନି ଖାଇଦେଲାନ ସିଆଡ଼େ, ବାବୁ ହେଟା ବାସି ପଖାଲ ଖାଇକରି ଶୁଇଛେ, ତାର୍ ବାପା ଯାଇଛନ୍, ମୁଇଁ ଏକଲା ଖାଉଛେଁ। ଏକଲା ନି ଖାଏଁ, ଏକଲା ଖାଉଛେଁ, ଭଲ୍ ନି ଲାଗବାର୍, ବିତ୍ ବିତା ଲାଗୁଛେ, ରାଗ ଲାଗୁଛେ ବି, ଯେତେ ଲୋକ୍ ଅଛନ୍ ସବକୁ, ମୁଇଁ ଏକଲା ଖାଉଛେଁ ବୋଲିକି। ଆର୍ ଯେନ୍ତା ଅଭ୍ୟାସ ହୋଇଥିବ ସେନ୍ତା ହେନି। ନାଇଁ, ମୁଇଁ ଆଜ୍ଞା, ମୁଇଁ ହେନ୍ତା ଖାଉଥିସୁଁ। ଆଜି ଏକଲା ଖାଉଛେଁ ବୋଇଲେ ରାଗ ଲାଗୁଛେ ମନେ ମନେ ବହୁତ। ଠିକ୍ ଅଛେ, କାଁ କର୍ମା? ବାବୁ ବି ହେଟା ପଖାଲ୍ ଖାଇଛେ, ଖାଇବୁ ବୋଇଲେ ଖାଇବାଲା ରଖିଦେଇଥା ବୋଇଲା। ଆଜ୍ଞା ବି ଖାଇଦେଇଥନ, ମତେ ଲେଟ୍ ହେବା ବୋଲଛନ୍। ଠିକ୍ ଅଛେ, ଖାଉଁ ଆର୍ କାଁ କର୍ମା ଏକଲା। ବାକି ଏମାନେ ବୁଝବେ କେଁ? ଏକଲା ଖାଇଲେ କେନ୍ତା ଲାଗ୍ସି ଯେ। ସେମାନେ ତ ଖାଇଦେବେ ଯେହିଁ ପାରି ତହିଁ। ଆଜି ନିକେ ବହୁତ ବଢ଼ିଆ ଦିନଟେ, ବାହାରେ ବି ପୁରା ଥଣ୍ଡା ଲାଗୁଛେ ଆଉ ଘରେ ବି ବିନା କୁଲର୍‌ରେ ପଙ୍ଖା ଯେନ୍ତା କି ହାଉ ହାଉ କରୁଥିଲା, ଆଜି ହେନ୍ତା ହାଉ ହାଉ ନି କରବା। ଉଣ୍ଡା ଉଣ୍ଡି ଟିକେ କରୁ, ଫିର୍ କେତେ କାମ୍ କବାର୍ କରବାକେ ପଡ଼ବା। ଏଟା ସେ ଗୋଡ଼ ଫଟା ଟିକେ ଲଗାମି, ବାକି କାଲି ଦିନେ ଲଗେଇଛେଁ, ଟିକେ ଭଲ୍ ଲାଗ୍ଲା ତ, ଆଜି ଦେଖମା କେନ୍ତା ଲାଗ୍ବା ଆଜି ଟିକେ। ବୁଢ଼ା ଏଇଟା ଆମର୍ ଶୁଇଛେ, ତାର୍ ତ କାମ୍ ଖାଲି ହେନ୍ତା ଆରୁ। ରେଡ଼ି କରିଛେ, ଆମର୍ ନିକେ ଆସିଛନ୍ କୁନୁଆ ଦୁଇ ଜଣ। ନିନି ଏଇଟା ରଙ୍ଗୁଛେ। ଏ ମାଗୋ, ବେଲେ ବର୍ଷେ ନି ହେଇଛି। ମାନେ ପିଟିଛି ତାପରେ ଦୁଇ ଚଟକନ୍ ଲେଖାଏଁ। କଥା ନି ମାନିଥିଲେ। ଆର୍ ତୋର୍ ବାପା, ତୋର୍ ମା ମାନେ କେତେ ସାରା ଜନ୍ମ ହେଲା କଥା। କିଏ ଜାନେ? ନାଇଁ, ମୋର୍ ଦାଦାଜୀ ଆର୍ ମୋର୍ ନାନୀ ମା ଅଲଗାଟେ। ନାଇଁ ନା, ନାଇଁ ନା, ଏଇଟା ପାଏନ୍ ବାହାରିଲା ଖାଲି। ନାଇଁ, ନାଇଁ, କିଛି ନି, କିଛି ନି। କିଛି ନି ବାହାରି, ଏଇଟା ନଡ଼ିଆ ବାହାରିବା ବୋଲି କହି କଟେଇ କଲା। ଆମର୍ ରନ୍ଧା ବଢ଼ା ଏଇଟା ଭାତ ଦାଇଲ୍ ହେଇଗଲା, ତାପରେ ଯେ ଏଇଟା ଅଣ୍ଡା ଚକିଲ୍ କରିଦଉଛେ ନିନି ଆରୁ ବାବୁର୍ ଲାଗି, ଆର୍ ଆମର୍ ଲାଗି କରମି ଚିଙ୍ଗିରି ଖଟା। ମୁଇଁ ଟିକେ ଭିଡ଼ିଓ ଭଲ୍ ନି ହୁଏ ବୋଲି ମୁଇଁ ଭିଡ଼ିଓ ନି କରେଁ, କାହାକେ ରନ୍ଧା ବଢ଼ା କଲା ବେଲେ, ଖାଇଲା ବେଲେ ହେଟା ଦେଖେଇ ଦେସି। କରି ବି ଦେଲିନ, ଭାତ ବି ବାଢ଼ି ଦେଲିନ, ସେ ଖାଇମି ନ ବୋଲଛେ ବି, 7:30 ହେଲାନ କିନି। ଆରେ ବାବୁ ଲାଗି, ବାବୁ ବି ଚିଙ୍ଗିରି ନି ଖାଏ ବୋଲଛେ। ଚିଙ୍ଗିରି ପାତଲଘଣ୍ଟାରେ କାଟିକରି ରେଡ଼ି, ଖଟା କର୍ମା। ଚିଙ୍ଗିରି ଖଟା କଲେ କାଣା କି ମୁଇଁ ଚିଙ୍ଗିରିକେ ଘାଏ ଟିକେ ଆଘେ ଭାଜି ଦେସି ତେଲ୍ ନେ, କହଁରି ଯାଏସି ପୁରା। ଏରିଆ ଚମକେଇ ଦେସି କହଁରଟା। ଚିଙ୍ଗିରି ଭଜା ହଉଛେ ବୋଲିକରି। ଆଉ ଦେଶୀ ଚିଙ୍ଗିରି କିନି, ତାର୍ ଟେଷ୍ଟ ବି ଅଲଗା। ଆମର୍ ଚିଙ୍ଗିରି ପାତଲଘଣ୍ଟା ଫିର୍ ହେଇଗଲା ରେଡ଼ି। ଆର୍ ଓହ୍ଲେଇ ଦଉନୁ, ଟାଇମ୍ ବି ହେଇଗଲାନ 8:30 କିନି, ଟିକେ ଲେଟ୍ ହେଲା ଆଜି। ଆମର୍ ଇସି ମାନେ ଆଇଥିଲେ, ମାନେ ନିକେ ଖାତା ଚେକ୍ କରି, କେନ୍ତା ମିଟିଂ କରୁଛ କାଣା ବୋଲି। ସିଆଡ଼େ ଟିକେ ରହିଗଲୁ, ଲାଇନ୍ ଫିର୍ ଟିକେ ମଝିରେ ପଲେଇଗଲା। ଠିକ୍ ଅଛି, ଖାନା ପିନା ଷ୍ଟାର୍ଟ କର୍ମା ନା, ବଢ଼ା ବଢ଼ି କରୁ। ଗୁଟେ ବି ତାର୍ ଲାଗି ତୁନ୍ ଇଟା ଭାତ ଖାଇ ବସିଛେ। ଦାଏଲ୍, ଅଣ୍ଡା ଚକିଲ୍। ଜେଜେବାପା, ଆଗ ମୁଁ ଗୋଟେ ଜରୁରୀ କାମ କରିବି। ଚୌକି ଟେବୁଲ୍ ଥି, ତାର୍ ଡାଇନିଂ ଟେବୁଲ୍ ଥି। ମୋର୍ ରେଡ଼ି ଇଟା କେତେ ଖାଲି ଫାଟିଛେ। ଆର୍ ସେ କ୍ରିମ୍ ଟିକେ ଦେଲିନ ଯେ ଟିକେ ହେଲେ ଟିକେ ମାଇନ୍ ଦର, ନାହେଲେ ଖର୍ କରୁଥିଲା। ବା ଶୀତ୍ ମାସେ ଏନ୍ତା ଫାଟେନି କି କିଛି ନି। ଏନ୍ତା ଦିନେ ଫାଟୁଛି କେତେନି କି। ମୁଇଁ ଗୁଟେ ଜିନିଷଟେ ଶୁନ୍ ନି ପାଇ ପାରଲି, ଯେନ୍ ଜଲନ୍ଧର ଦରବାର ଆଜି ପୁରି ଲାଷ୍ଟ। ଯାଇଥିଲେ ଟିକେ ହେଇଥିତା ଦେଖି, ପଛେ ସୁର୍ ପାଇଲି। ଆମର୍ ନନ୍ଦ ମାନେ ବି ଫୋନ୍ କଲେ, ଦେଖି ଆସ୍ବ ବୋଇଲି ବୋଇଲେ। ମୁଇଁ ଭାବୁଛେଁ ଜଲନ୍ଧର ଦରବାର ହେବା ତେଲ୍ କାଲ୍‌କି ତକ୍ କି ପରଦିନ୍‌କି ତକ୍ ବୋଲିକିରି। ଆରୁ କାଲ୍‌କେ ଆଡ଼େ ତ ଗଲେ ସବୁ ପ୍ରହରୀ ବି ଦେଖ୍ମି, ଜଲନ୍ଧର ଦରବାର ବି ଦେଖ୍ମି ବୋଲଛେଁ। ଆଉ ମୋର୍ ସେ ପ୍ରେସିଡେଣ୍ଟ କାକି ଘର୍ ନନ୍ଦ, ମୋର୍ କାକି ଶାଶ୍ ଘର୍ ମୋର୍ ନନ୍ଦ ଫୋନ୍ କଲେ ଆର୍ କହେଲେ, କଥା ହେଲୁଁ ବେଲେ ଆଜି କାଣା କାଣା ବଏଲି ବେଲେ, ହେଟା ଆଜି ତ ଲାଷ୍ଟ ଭାଉଜ, ଆର୍ ଆସ୍ଲନି ଦେଖି ବୋଲିକିରି କହେଲି ଯେନ୍ତା। ଇ ବା ବଏଲି, ଆଗ୍‌ରୁ ଟିକେ ହେଲେ ବାହାରିଥିଲେ ହେଇଥିତା ବଏଲି ଯେ ପାଖଟା ପଲେଇ ଆସ ବଏଲି ଯେ ଫିର୍ ବି କାଁ କରବ, ରାତିର୍ ବେଲିଆ କଥା ଗୁଟେ ଅଲଗା କିନି। ଆଉ କାଣା କର୍ମା, ହେଇଗଲା। ଗରମ୍ ଯେନ୍ତା ଆଜି ତ, ଆଜି ଟିକେ ଭଲ୍ ଲାଗୁଛେ ବାକି ଆଜ୍ଞା ନି ଥାଇ ଭଲ୍ ଲାଗଲେ କାଁ କରବ ଯେ ନି ହେଇ ଦିନ୍ ବେଲିଆ, ରାଏତ୍ ବେଲିଆ। କାଲ୍‌କେ ଯିମା ବୋଲି ଭାବୁଛେଁ, କାଣା ହେବା ଯେ କିଏ ଜାନେ, ସବୁ ଭଗବାନର ଇଚ୍ଛା, ସବୁ ମାୟା ରେ ବାୟା। ବାବୁ ହେଟା ଆମେ ନିନି ଆଜ୍ଞା ମୁଇଁ ଉପରେ ଶୁଇଛୁଁ, ବାବୁ ହେଟା ତଲେ। ହଉ, ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍‌କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍‌ବା, ଭଲ୍ ଲାଗଲେ ଲାଇକ୍ କରବେ। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରବେ। ଆର୍ କାଣା କହେମି, ଇଟା ତ ଆମର୍ ଜରୁରୀ କଥା ଏ। ଆର୍ ଏଟା ମୁଇଁ ସେ କ୍ରିମ୍ ଲଗଉଛେଁ ମେସୋରୁ ମଗେଇ କରି, ଟିକେ ଭଲ୍ ଲାଗୁଛେ ପାଦ୍‌ଟା ମୋର୍, ନିହେଲେ ତ ପୁରା ଖର୍ କରି ଯାଉଥିଲା। ଆରୁ ଶୀତ୍ ମାସେ ହେତ୍କି ନି ଫାଟେ, ଖରା ମାସେ ଯେତ୍କି ଫାଟୁଛେ ଯେ ନି କହନା ପୁରା କେତେ ନି କେତେ। ଆଜି ତ ବଢ଼ିଆ ଦିନଟେ ଥିଲା, ପୁରା ମସ୍ତ ଲାଗୁଥିଲା, ଥଣ୍ଡା, ଖରା ନି କି ଗରମ ନି କି ଥଣ୍ଡା ନି, ହେନ୍ତା ସବୁଆଡ଼ୁ ବଢ଼ିଆ ଲାଗୁଥିଲା। ମୁଇଁ ତ ହେଟା ପୁରା କେତେବେଲେ ଆଜି ଲିଆ କେଲାଲେ ଯେ ଛାଡ଼ମି ବେନି, ଆର୍ ସବୁ ଲିଆ ଛଡ଼ାଲି, ରଖଲି, ଆଜି ଗଧା ପଧା ଏଇଟା କଲି। ଏବେ ଫିର୍ ଆମର୍ ଇଟା ହେଇଥିଲା, ହେଟା ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। କେତେ ଥର କହେଲି ନ, ଦୁଇ ଆଗରୁ ବି କହେଲି ନ ଭଲିଆ ଲାଗୁଛେ, ଗୁଟେ କଥାକେ ରିପିଟ୍ ହେଇଯାଉଛି ଭଲିଆ ଲାଗୁଛେ। ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲସେ ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ମୋର୍ ଆଇବ୍ରୋ ଟିକେ ସାଇଜ୍ କରମି ବୋଲୁଥିନି, ଆଜି ନି କରି ହେଲା, କାଲକେ ଉଆଁସ, ପରଦିନକେ ଗୁରୁବାର, ଆର୍ କେନେ କରୁଛେଁ, ଏନ୍ତା ହେଇକରି ପଲେଇ ଯିବାନ। ଦାଗଟା ଛାଡୁଛେ ଭଲିଆ ଲାଗୁଛେ ଟିକେ ଟିକେ।